ଜୟ ମା ସମଲେଇ, ଆପଣମାନଙ୍କୁ ସ୍ୱାଗତ ଇ ମୋର୍ ବ୍ଲଗ୍ ଥି। ଦେଖିପାରୁଥିବେ, ସକାଲୁ ସକାଲୁ ବାହାରି ଯାଇଛେଁ ଷ୍ଟେସନ୍ କେ। ଷ୍ଟେସନ୍ ରେ ଏଇଟା ଜୁଗିଛେଁ ଟ୍ରେନ୍ କେ। ଏ ଭିଡିଓ ବନାବା ଲାଗି ବି ପାଗଲ ହେଇଯିବା, ସେ ଭିଡିଓ ଦେଖବା ଲାଗି ବି ପାଗଲ ହେଇଯିବା। ତ ଫାଇନାଲି ଦେଖିପାରୁଥିବେ, ଏଇଟା ଟ୍ରେନ୍ ପଲେଇ ଆଇଲାନ। ତାପରେ ଫଟାଫଟ ସେ ମୁଇଁ ଚଢ଼ି ଯାଏସି। ତ ଚଢ଼ଲା ପରେ ଦେଖିପାରୁଥିବେ, ଚଲୋ ଟ୍ରେନ୍। ତ ଟ୍ରେନ୍ ଲାଇନ୍ ଟିକେ ଟ୍ରାଫିକ୍ ଟିକେ ଜାମ୍ ଥିସି ବେଲେ ଏଇଟା ଅଟକିଛନ୍ ବହୁତଟେ ଭାଇମାନେ, ଏଇଟା ବାହାରିଛନ୍ ଗାଡ଼ି। ଦେଖ, ଲାଇନ୍ କ୍ଲିୟର ହେଲା ପରେ ଏଇଟା ଦେଖିପାରୁଥିବେ, ଫେର୍ ସେ ଆମର୍ ଟ୍ରେନ୍ ଏଇଟା ଚାଲି ପଡ଼ଲା। ଏଇଟା ଛୁକୁ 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 ଛୁକୁ। ତ ଇ ଭିଡିଓ ଭଲ୍ ଲାଗ୍ବା ବେଲେ କମେଣ୍ଟ ଆଉ ଲାଇକ୍ କରବ, ବେଲେ ଏତାର ବଡ଼୍ ଭିଡିଓଟେ ଆନମି। ତ ଫାଇନାଲି ଏଇଟା ପହଞ୍ଚି ଆସି ବେଲେ ଏଇଟା ମୋର୍ ଭାଇ ଗୁଟେ ଏଇଟା ନେଇ ଆଇଛେ ଷ୍ଟେସନ୍ କେ, ଦେଖିପାରୁଥିବେ। ତାପରେ